ହ୍ୟାଲୋ, ହାଇ, ନମସ୍କାର ଫ୍ରେଣ୍ଡସ୍, ମୁଇଁ ଶ୍ରୁତି ଆପଣମାନଙ୍କୁ ସ୍ୱାଗତ କରୁଛେ ମୋ ଚ୍ୟାନେଲ୍ ଶ୍ରୁତି ସମ୍ବଲପୁରୀ କ୍ରିଏସନ୍ ଆଣ୍ଡ ବ୍ଲଗ୍‌କେ। ଆଶା କରିମି ମା ସମଲେଇଙ୍କର କୃପା ସମସ୍ତେ ବହୁତ ଭଲସେ ଥିବେ। ମୁଇଁ ବି ବହୁତ ଭଲସେ ଅଛେ। ଆଉ ଆଜିକା ଅଛି ଏନ୍ତାଟା ଭୋଜି ଭାତ ଯେନ୍ ହେଇଥିଲା, ହେଟାର ବ୍ଲଗ୍ ଯିବା। ଆପଣମାନେ ବ୍ଲଗ୍‌କେ ଲାଷ୍ଟ ତକ୍ କଣ୍ଟିନ୍ୟୁ କରୁନ୍। ଇନ ସାଙ୍ଗମାନେ, ଇଟା ଆର ଦିନ ସକାଲ ପେଇଗଲାନ, ପୂଜୁତିଆ ଦିନ ଆର ଦିନ ସକାଲ। ଆଉ ଇଟା ଚାଲିଛେ ସବୁ ଆମର୍। ଇଟା ଚିଟକା ଚିଟକି ସୁଜି ଟିକ୍ରି ବନାସନ୍, ମୁଗ୍ ଟିକ୍ରି ବନାସନ୍, ପଡ଼ିଆ ଟିକ୍ରି, ଆର୍ ପାଲୁ ଟିକ୍ରି ବନାସନ୍। ସେଦିନ, I mean, କାଲିକା ଯେନ୍ ବ୍ଲଗ୍ ଯାଇଥିଲା, ସେଦିନ ଆପଣମାନେ ଦେଖିଥିଲେ ମୋର୍ ଆଉ ମୋର୍ ଦାଦାର ଏଟା। ଏଇନା ଷ୍ଟାର୍ଟ ହେଇଗଲା ଫେର୍ ଏମାନଙ୍କରଟା, ଟିଙ୍କୁଡ଼ୁ ବିଙ୍କୁଡ଼ୁ ଭାଇମାନଙ୍କରଟା, ଭାଇ ବୁହେନ୍ ମାନଙ୍କରଟା ଏଇଟା ଷ୍ଟାର୍ଟ ହେଇଗଲା ମାଖବାରଟା। ଆଗକେ ଆପଣମାନେ ବ୍ଲଗ୍‌ରେ କଣ୍ଟିନ୍ୟୁ ରହୁନ୍। ତ ଫ୍ରେଣ୍ଡସ୍ ମାନେ, ଏଇଟା ଦେଖୁନ୍, ମୋର୍ ଝିଅ ଇଆଡ଼େ ଅଛନ୍, ମୋର୍ ମା ସିଆଡ଼େ ଅଛନ୍। ଆଉ ଆମର୍ ଘରେ ଯେନ୍ତା କି ମୁଇଁ କହିଛେଁ, ସଭେ ସମକୁ ଯେ ଝିଅମାନେ ପୁତୁରାମାନକୁ ମୁଡ଼ିଆ ମାରସନ୍ ଆରୁ ସେ ପୁତୁରାମାନେ ଝିଅମାନଙ୍କୁ ମୁଡ଼ିଆ ମାରସନ୍। ମୋର୍ କାକା ଏନେ ବସିକିରି ଖାଉଥିଲେ, କାଁ ବୋଲୁଛନ୍, ଏଇ ଛୁଆମାନେ କାଣା ମୁଡ଼ିଆ ମାରୁଛ ରେ, ଇମାନେ ମାରବେ ତମକୁ ମୁଡ଼ିଆ ବୋଲିକିରି କହୁଥିଲେ। ଆପଣମାନଙ୍କୁ ମୁଇଁ ଆଗକେ ମ୍ୟୁଜିକ୍ କନଭର୍ଟ କରିଦଉଛେଁ ଭିଡ଼ିଓକେ, ଆପଣମାନେ ଦେଖିକିରି ଏନ୍ଜୟ କରୁନ୍। ତ ଫ୍ରେଣ୍ଡସ୍ ମାନେ, ଇନ ମୋର୍ ବହେନ୍ ମାନେ ଏଟା ଦୁବ୍ ମାଖୁଛନ୍। ମାଖି ସାରିଲେନ ପ୍ରାୟତଃ ଏମାନେ। ହଁ, ଆପଣମାନେ ତ ଆଗ ଦେଖିଛନ୍, ଏଇଟା ଏମାନେ ଏଛେନି ଉଠବେ। ଉଠି ସାରିଲେ, ବୋଲେ ମାଖି ମାଖି ସାରିଲେ ମୋର୍ ଦାଦା ବସବେ ସେ ମାଖବାର୍ ଲାଗି ଦୁବ୍। ଏଇଟା ମୋର୍ ମା ଏମାନଙ୍କୁ ମଖେଇ ଦେଇଥିଲେ ଦୁବ୍। ଇନ ଏଇଟା ଷ୍ଟାର୍ଟ ହେଇଗଲା ମୋର୍ ଦାଦାକେ ମଖାବାଟା। ଇନ ଏଇଟା ମୋର୍ ମଝିଆ ଦାଦା ଅଛି, ମୋର୍ ଦାଦାକେ ବି ମଖାସନ୍ ସେ, ତ ଏଇଟା ମଖଉଛନ୍। ଆଉ କହେମି, ଆଜିକାଲି ଜମାନାରେ କିନି ବହୁମାନେ ପ୍ରାୟତଃ କେହି ବି ନାଇଁ ବୁଝନ୍, ଆମେ କାଁ ହେଲା ଯେ ଶ୍ୱଶୁରମାନଙ୍କୁ ମଖାମୁ, କାଣା କାଣା କହେସନ୍। କିନ୍ତୁ ଆମର୍ ଘରେ ସେଟା ନାଇଁନ, ଆମର୍ ଘରେ ସଭେ ମଖାସନ୍ ଏଇଟା ଦୁବ୍ ଦୁବା। ତ ଆପଣମାନେ ଆଗକେ ଭିଡ଼ିଓକେ କଣ୍ଟିନ୍ୟୁ ରହୁନ୍, ଭିଡ଼ିଓରେ ଦେଖିପାରବେ କାଣା କାଣା ହେବା ଯେ। ତ ଫ୍ରେଣ୍ଡସ୍ ମାନେ, ଏଇଟା ମୋର୍ ଦାଦାକେ ମଖେଇ ଦଉଛନ୍ ସଭେ ଘାଏ ଘାଏ ଦୁବ୍ ଇଟା। ଆଉ କହେମି, ଦାଦାର ତ ମା ନାଇଁନ ଇ ଦୁନିଆରେ ଫିଲହାଲ୍। ମୋର୍ ଦାଦାର ମା ବହୁତ ଆଗରୁ ଏକ୍ସପାୟାର୍ଡ କରିଯାଇଛନ୍। ଆଉ ତାକର୍ ବାପା ବହୁତ ଦିନ ତକ୍ ଥିଲେ, ମୋର୍ ବଡ଼ ମା ବିହା ହେବାର୍ ତକ୍ ବି ତାକର୍ ଦାଦା ଥିଲେ, ତାକର୍ କାକା ମାନେ ତ ମୋର୍ ମାର ବିହା ହେବାର୍ ତକ୍ ବି ଥିଲେ ତାଏଲ୍। ଆଉ କହେମି, ଜୀବନରେ ଇଟା ଗୁଟେ ବଡ଼ ବଢ଼ିଆ, ବୋଲେ ବଡ଼ ସୁଖ୍, ମାନେ ଇଥିରୁ ଖୁସ୍ ଆଉ ଦୁନିଆରେ ନାଇଁ ମିଲେ। ମୋର୍ ବଡ଼ ଦାଦା ପଲେଇ ଆସ୍ଲେନ ରିଙ୍କଲ୍ ଦା, ଆଉ ମାଖୁଛନ୍ ତ ଫୁଲ୍। ଆଉ ତାଙ୍କର୍ ରାତିରେ ଡ୍ୟୁଟି ଥିଲା ବୋଲେ ମୋର୍ ବଡ଼ ମା ମନା କରିଥିଲା, ଆଉ ସକାଲୁ ହରବରେ ନାଇଁ ଆଇବୁ ବୋଲିକିରି ବି ମନା କରିଥିଲା। ଆସ୍ଲେ ହେଦିନ ନ ଦୁବ୍ ଦୁବା ମାଖି ମୁଖା କରି ଫେର୍ ପଲାଲେନ ଦାଦା। ଆଉ ଏଇଟା ମୋର୍ ମା ଫେର୍ ମଖେଇ ଦେଇଛନ୍ ଦୁବ୍। ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଓ ଫ୍ରେଣ୍ଡସ୍ ମାନେ, ଏଇଟା ଆମେ ମଝିଆ ଦା ଘରକେ ପଲେଇ ଆଇଲୁ, ଦୁଇ ଭାଇ ଏଇଟା ବସିଛନ୍। ଆଉ ଏଇନେ ପପନ୍ ଦା ଏନେ ବସିଛନ୍। ଏ ତାଙ୍କର୍ ବି ରାତିରେ ଡ୍ୟୁଟି ଥିଲା ତ ଝିଅ ତାଙ୍କୁ ବି ମନା କରିଥିଲା, ରାତିରେ 11 କି 12 ବଜେ କି 10 ହେଲେ ଆସ୍ବାର୍ ଲାଗି ମନା କଲେ। ସକାଲୁ ଆସ୍ଲେ ସେ ବି ମାଖି ମୁଖା ଦଉଛନ୍। ରବିବାର୍ ଦିନ ଥିଲା ବୋଲିକି ତ ଅଫିସ୍ ମାନେ ଛୁଟି ଥିଲା। ଆଉ ଏଇଟା ଆମର୍ ଟିଙ୍କୁଡ଼ୁ ବାବୁ, ଇ ଆଖି ଯେନ୍ତା ବାଜି ଯାଲି ଡରୁଥିଲା। ଆପଣମାନେ ଆଗକେ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ମାନେ ଦେଖୁନ୍, ଆମର୍ ଘରେ ଏଇଟା ରନ୍ଧା ବଢ଼ା ଷ୍ଟାର୍ଟ, ଭୁଜି ହେବା କିନି। ଆମର୍ ଘରେ ସବୁବେଲେ ପ୍ରାୟ ଭୁଜି ହେସି। ହେଲେ ଦେଖୁନ୍, ଏଇଟା କେତେ ପନିପରିବା ଏଇଟା ଏମାନେ କାଟୁଛନ୍। ଏଇଟା ମୂଲା ଶାଗ୍, ମୂଲା ଶାଗ୍ ବୋଲୁଛେଁ, ମାଖନ୍ ଶାଗ୍ ବାଛୁଛନ୍ ଏମାନେ। ଆଉ ଇନ କେଁ କେଁ ଆଇଟମ୍ ହେବା ଯେ ଏଇଟା ମୋର୍ ନାନୀ ବତଉଥିଲା ଏତ୍କି ପନିପରିବାରେ। ଆର୍ ଏଇଟା ତରକାରୀ ତୁରକାରୀ ରାନ୍ଧବେ, ମୁଇଁ ଆପଣମାନଙ୍କୁ ଆଗକେ ସବୁ କିଛି ବତଉଛେଁ। ଆପଣମାନେ ଆଗକେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ସବୁ କିଛି ଜାନିପାରବେ। ଇନୁ ଏଇଟା ସାଙ୍ଗମାନେ ପନିର୍ ଛାନୁଛନ୍। ଆକ୍ଚୁଆଲିରେ ପନିର୍ର ସବୁ ସେଟା ଉଲ୍ଟି ପୁଲ୍ଟି ଯାଇଛେ, ପହେଲା ରାନ୍ଧବାଟା ପଛକେ ହେଇଯାଇଛେ, ହେଥିର୍ଲାଗି ସରି କହୁଛେଁ। ଏଇଟା ପନିର୍ କାଣା ଏଇଟା ପକାଲା ବଡ଼ ମା ରାନ୍ଧସି ପନିର୍। ଆମର୍ ଘରେ କିନି କାଣା ହେଇଥିଲା କହେମି, ଭାତ୍, ଦାଏଲ୍, ତରକାରୀ, ଖଟା, ମାଖନ୍ ଶାଗ୍, ପନିର୍, ଆଉ ଯେ ମଟନ୍, ଚିକେନ୍ ଯେ ଯାଣା ଖାଏବା, ଆର୍ ଅଣ୍ଡା ହେଇଥିଲା। ତ ମୁଇଁ ମଟନ୍, ଚିକେନ୍, ଅଣ୍ଡାର ସେଟା ନାଇଁ କରି, କାଁ ହେଲା କି ମୁଇଁ ସେଟା ଆମର୍ ଘରେ କିନି ବ୍ରତ ବାନ୍ଧିଥିଲେ ବେଲେ ମୋର୍ ମା ମାନେ କେବେ ନାଇଁ ଛୁଅନ୍, ଛିଁସନ୍ କି କେନ୍ତା, ଚିକେନ୍ ତ ନାଇଁ ଛୁଅନ୍। ବ୍ରତ ବାନ୍ଧିଥିଲେ କାଣା ନାଇଁ ଖାନ୍ କି କାଣା ହେନ୍ତା କହେସନ୍, ତ ହେଥିର୍ ଲାଗି ବୋଲିକରି ନାଇଁ ଛୁଅନ୍ ବି କହେସନ୍ ବେଲେ ମୁଇଁ ନାଇଁ ଛୁଏଁ। ଆଉ ମୋର୍ କାକା, ମୋର୍ ଦାଦା ମାନେ ରାନ୍ଧସନ୍ ତ ମତେ ଟିକେ ହିମ୍ମତ୍ ନାଇଁନ ହେଦିନ। ସେମାନେ ମାନେ ଥିଲେ ଭିଡ଼ିଓ ବନାବାର୍, ତ ମୁଇଁ ହେଥିର୍ ଲାଗି ଡରେ ନାଇଁ ବନେଇ। ଅଣ୍ଡା ରାନ୍ଧଲା ବେଲେ କିନି ମୋର୍ ଦାଦା ଭାଜୁଥିଲା ବେଲେ ମୋର୍ ବଡ଼ ମା କହେଲା କି ଅଣ୍ଡା ଫୁଟ୍ସି ଆଉ ଛିଚିରିସି, ପଲେଇ ଆ ବେଲା ବେଲେ ମୁଇଁ ପଲେଇ ଆସିଲି। ଏଇନା ମୋର୍ ମା ପନିର୍ କାଟୁଛନ୍, କହୁଛନ୍ କି ପନିର୍ କେନ୍ଥି ଗୁଟେ ବନା ହେଇଛେ ଯେ ଇଟା ପୁରା ବହୁତ୍ ହ୍ୱାଇଟ୍ ଦିଶୁଛେ କହିକରି। ଚିପ୍ସ ବି ଛନା ହେଇଥିଲା ହେତ୍କି। ମାଖନ୍ ଶାଗ୍ ଆମର୍ ବାରିଟା ଫ୍ରେଶଟା ଅନା ହେଇଥିଲା, ଆମର୍ ବାରି ଜଗା ହେଇଛେ ଯେ ମାଖନ୍ ଶାଗ୍, ମାଖନ୍ ଶାଗ୍ ବୋଲୁଛେଁ, ମାଖନ୍ ଶାଗ୍ ଫୁଲ୍ ପୁରା ସବୁ ଫୁଟୁଛେ ହେନୁ। ପହେଲା ଫୁଲ୍ ଖାଏଲୁ, ତାପରେ ନୂଆଖାଇ ପରେ ଶାଗ୍ ଖାଏଲୁ, ଆଉ ମାଖନ୍ ନୁହେଁ ପଲେ ମାଖନ୍ ଅଧା ଫଲୁଛେ। ଆଉ ଇନ ମତେ ସଭେ କହୁଥିଲେ କି ସବୁନ ତୁଇ ଭିଡ଼ିଓ ଷ୍ଟାର୍ଟ କରିଦଉଛୁ ବୋଲିକରି, ବୋଲେ ଯେହେତୁ ସଭେ ମିଶିକରି ଖାଉଛୁଁ, ଟିକେ ହେବାର୍ କଥା ନା, ଭିଡ଼ିଓ ଟିକେ ବନାବାର୍ କଥା। ଆଉ ଆମର୍ ଘରେ ଏନ୍ତା ହିଁ ହେସି, ମଟନ୍, ଚିକେନ୍, ମୁନୁଷ୍ ମାତ୍ର 20ଟା କି କେତେଟା, 25ଟା ଥିମୁ ଘରେ, ହେଲେ କିନି ମଟନ୍ ବି ହେବା, ଚିକେନ୍ ବି ହେବା, ଅଣ୍ଡା ବି ହେବା, ଆର୍ ପନିର୍ ବି ହେବା। ଆଉ ମଟନ୍ ଚିକେନ୍ ଜନେ ଜନେ କେ କିନି ଖାଏସନ୍ ଆର୍ ଖାଏସନ୍, ଆରୁ ଛୁଆମାନେ ମଟନ୍ ଚିକେନ୍ ନାଇଁ ଖାନ୍, ଛୁଆମାନେ କହେଲେ ଅଣ୍ଡା, ଆର୍ ଆମେ ଯେନ୍ ମାନେ ବେଲେ ମାନେ ସେଟା ବାନ୍ଧିଛନ୍ ବେଲେ କିନି ନାଇଁ ଖାନ୍ ବେଲେ କିନି କହେଲେ ପନିର୍। ଆଉ ଏଇଟା ସକାଲର୍ ଭିଡିଓ ଟିକେ ରହିଯାଇଥିଲା ନ। ଏଟା ଆହୁରି ଚିଟକା, ମୋର୍ ମା ଆଡ଼େ ସୁଜି ଭାଜୁଛନ୍, ଆରୁ ଇଟା ମୁଇଁ ଇଆଡ଼େ କାଣା କାଣା କହୁଥିଲି ନ, ଆପଣମାନଙ୍କୁ ବୋଧେ ଶୁଭିଯିବା, ଏଥିରେ ଭଏସ୍ ବୋଧେ ମ୍ୟୁଟ୍ ନାଇଁ ହେଇକେ ସେନେ। ଆଉ ତାପରେ ଏନ ଏଇଟା ମୋର୍ ବଡ଼ ମା ପନିର୍ ରାନ୍ଧି ସାରିଲେ, ଏତେ ଟେଷ୍ଟି ଲାଗୁଥିଲା ପନିର୍। ଆଉ ମତେ କିନି ହ୍ୱାଟ୍ସଆପ୍ରେ କମେଣ୍ଟ ଆସିଲା କି ତୁନ୍ ତୁନା ପଠେଇ ଦିଅ କହିକରି, ତ ତୁନ୍ ପଠେଇ ନାଇଁ ହୁଏ। ଇନ ଦେଖି ପକ, ଏଟା ମୋର୍ ବଡ଼ ମା କିନି ପନିର୍ ରାନ୍ଧୁଛେ। ଏଇଟା ସବୁ ତେଲ୍ରେ କାଣା କାଣା ପକାଲା ଆଘୁ ମାନେ ଦେଖିଲେ ତ ଏଇଟା କାଣା ବୋଲସନ୍ କି ଭୁସୁଙ୍ଗ ପତର, ମିର୍ସିଙ୍ଗା ପତର, ଭୁସୁଙ୍ଗ ପତର ନାଇଁ। ଆଉ ଇନ ପକେଇ ପକେଇ ଦେଲା ମସଲା। ତ ଆଗରେ କସଲାଟା ଦେଖିଛନ୍, ଏଇଟା ମୋର୍ ମା ସେଇଟା ଛାନୁଛନ୍। ଆକ୍ଚୁଆଲିରେ ଏଇଟା ଚିପ୍ସ ଛାନି ଦେଲେ ତାପରେ ଯାଇକିରି ସେଇଟା କଣ ନାଇଁ ହେଲେ ପହେଲା ଯଦି ସେଟା କରି ସାରିଲା ପରେ, ପନିର୍ ଛାନି ସାରିଲା ପରେ କଲା ହେଇଯିବ କି କାଣା।